ଯଦି ମଇସା ରୋଗ ଲାଗିଗଲାନ, ଆପଣଙ୍କର ପତରରେ ସବୁ ଦାଗ୍ ମାନେ ଲାଗି ବସଲାନ, ଯଦି ଆମେ ଇତାର ଉପାୟ ନାଇଁ କର୍ମା ଜଲ୍ଦି, ତାହେଲେ ଆମର୍ ଧାନ୍କେ ଟୋଟାଲି ନଷ୍ଟ କରିଦେବା। ତ ଆପଣଙ୍କ ଲାଗି ବହୁତ ବଢ଼ିଆ ମେଡ଼ିସିନ୍ ଆନିକରି ଆଇଛେଁ, ଦେଖୁନ୍। ମେଡ଼ିସିନ୍ ଦେଖିପାରୁଥିବେ, ତାର୍ ନାଁ ହଉଛେ you ଧାନ୍। ଇତାର ଫଙ୍ଗିସାଇଡ୍। ଇତାକେ ଯଦି ଆମେ ତାର୍ ସାଙ୍ଗେ ଗୁଟେ ଆଣ୍ଟିବାୟୋଟିକ୍ ଦେମା, ଟାଗମାଇସିନ୍ ବୋଲିକରି, ଏ ଦୁଇଟାକେ ଯଦି ମିଶେଇକରି ଆମେ ଦଉଛୁଁ, ଏ ଦୁଇଟା ହଉଛେ 1 ଏକଡ଼ ପ୍ରତି ଯଦି ହିସାବ କରାଯାଉଛେ, 4 ଗିଲାସ୍ ପାଏନ୍ରେ ଆମେ ତାକେ ମିକ୍ସ କର୍ମା। ମିକ୍ସ କଲା ପରେ ଗୁଟେ ଢୋଲ୍ରେ 1 ଗିଲାସ୍, ମାନେ ଚାର୍ ଢୋଲ୍ ହେବା ଏତ୍କିକେ। ତ ଇତାର୍ ରେଟ୍ ମାନେ ଆମେ ଯଦି ଦେଖମା, ଆମର୍ ଇଏ you ଧାନ୍ ପଡୁଛେ, 310 ଟଙ୍କା ପଡୁଛେ 100 ଗ୍ରାମ୍କେ। ଇ 120 ଗ୍ରାମ୍କେ 310 ଟଙ୍କା ପଡୁଛେ। ଟାଗମାଇସିନ୍ ଗୁଟେ ଗୁଟେ ପିସ୍କେ 46 ପଡୁଛେ। ବେଲେ 1 ଏକର ପ୍ରତି ଆମେ ଆଣ୍ଟିବାୟୋଟିକ୍ ଦୁଇଟା ଲାଗ୍ବା, ତାରପରେ ଏଥିନ୍ ଏଡ଼୍ ହେବା। ତାର୍ ସାଙ୍ଗେ ଯଦି ଆମେ ଅଲ୍ଟୋସ୍ କମ୍ପାନୀର ଅର୍ଗାନ୍ 80 ଏଥିନ୍ ଯଦି 10 ml ମିଶେଇ ଦଉଛୁଁ, ଜବରଦସ୍ତ କାମ ଦେବା ଆଉ ବହୁତ ବଢ଼ିଆ ରିଜଲ୍ଟ ହେବା। ଆଉ ବହୁତ ଧନ୍ୟବାଦ, thank you.